ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଦେଖ, ଲାଷ୍ଟ କ୍ଲାସ୍ ମାନକେ ତୁମର କାଣା ଆଲଜେବ୍ରା ଅଫ୍ ମ୍ୟାଟ୍ରିସେସ୍ ଆମେ ଡିସ୍କସନ୍ କରିଛୁ, ଏଡିସନ୍ ଆଉ scalar multiplication, even matrix multiplication ବି ଆମେ ଡିସ୍କସନ୍ କରିଛୁ, କିଛିଟା ଏକ୍ଜାମ୍ପଲ୍ସ ବି କରିଛୁ। ଆଜି ଆମେ ନେକ୍ସଟ କାଣା ପ୍ରପର୍ଟିଜ୍ ଅଫ୍ ମ୍ୟାଟ୍ରିକ୍ସ ମଲ୍ଟିପ୍ଲିକେସନ୍ ଉପରେ ଡିସ୍କସନ୍ କର୍ମା, ଠିକ୍ ଅଛେ? ତ ଦେଖ, ପ୍ରପର୍ଟିଜ୍ ଅଫ୍ ମ୍ୟାଟ୍ରିକ୍ସ ମଲ୍ଟିପ୍ଲିକେସନ୍ ରେ ପହଲା ତମର ଆଏସି କାଣା କମ୍ୟୁଟେଟିଭିଟି। କମ୍ୟୁଟ କରସି କି ନାଇଁ କରେ ଦୁଇଟା ମ୍ୟାଟ୍ରିକ୍ସ କେ ଆମେ ମଲ୍ଟିପ୍ଲାଏ କଲେ, ସେଟା ଆମେ ଚେକ୍ କର୍ମା। ତ କମ୍ୟୁଟେଟିଭିଟି ବେଲେ କାଣା? AB ଆଉ BA matrix, if A ଆଉ B ତମର ଦୁଇଟା ଡିଫରେଣ୍ଟ ମ୍ୟାଟ୍ରିକ୍ସ ହେ, ଦେନ୍ AB matrix ଆଉ BA matrix same ହବା କି ନାଇଁ ହୁଏ, ଏଟାକେ ଆମେ ଡିସ୍କସନ୍ କର୍ମା, ଠିକ୍ ଅଛେ? ତ ଦେଖ, if ତମର ପାଖେ କାଣା ଅଛେ, A ଟା m cross n matrix ଅଛେ, A ର ଅର୍ଡର ଯଦି m cross n ଅଛେ, B ର ଅର୍ଡର କେତେ ହେଲେ କାଣା AB ଆଉ BA ଦୁଇଟା ଏକ୍ଜିଷ୍ଟ କରବା, ପହଲା ଦେଖବାର ଅଛେ। ବେଲେ କାଣା B ର ଅର୍ଡର କାଣା ହବାର କଥା? ରୋ ନମ୍ବର ଇତାର କଲମ ନମ୍ବର ସାଙ୍ଗେ ସେମ୍ ହବାର କଥା, n cross କିଛି ହବା। ତାପରେ A ର କାଣା m cross n ହେ, ମାନେ ଇତାର କାଣା, ଇତାର ରୋ ନମ୍ବର ସାଙ୍ଗେ ଇତାର କଲମ ନମ୍ବର ସେମ୍ ହବାର କଥା। ବେଲେ ଦେଖ, ତମକୁ ଅଲ୍ଟିମେଟଲି ବାଇ କମ୍ପାରିଜନ କାଣା ମିଲିଗଲା କି AB ର ଅର୍ଡର n cross m ହେଲେ ହିଁ ତମର ମ୍ୟାଟ୍ରିକ୍ସ ଦୁଇଟା କାଣା ହେ, କନଫର୍ମେବଲ ହେ। ଆମେ କମ୍ୟୁଟେସନ, ଆମେ ତାରପରେ କାଣା ପ୍ରଡକ୍ଟ AB ଆଉ BA ବାବଦରେ ଭାବି ପାରମା। ତାପରେ ଦେଖ, AB matrix ର ଅର୍ଡର କେତେ ହେବା? m cross n, n cross m, ବେଲେ AB କେତେ ହେଇଯିବା ଅର୍ଡର? m cross n, ହେନ୍ତା m cross m, ଦେଖ, m cross m। ହେନ୍ତା BA matrix ର ଅର୍ଡର କେତେ ହେବା? B ର ଅଛେ n cross m, A ର ହଉଛେ m cross n, ତ BA ବେଲେ କାଣା n cross n matrix ହେଲା। ତ AB ଆଉ BA matrix same ହବାର ଲାଗି ପହଲା ତମକୁ କଣ୍ଡିସନ କାଣା ଦରକାର ହେବା କି m ଆଉ n ସମାନ ହବାର କଥା। କାଁ ହେଲା ଯେ ଆମେ ଜାଣିଛୁ ଦୁଇଟା ମ୍ୟାଟ୍ରିକ୍ସ ଇକ୍ୱାଲ କେତେବେଲେ ହେସନ୍? ଯେତେବେଲେ ତାଙ୍କର ଅର୍ଡର ମାନେ ସେମ୍ ଥିସି। ତ ମଷ୍ଟ କାଣା ହେବା? m is equals to n। ଇ ଗୁଟେ କେସ୍ ରେ ହିଁ ଆମେ ଆଗକେ କନଫର୍ମାବିଲିଟି ଚେକ୍ କରି ପାରମା। ବେଲେ ଦେଖ, ଏବେ AB ର ପ୍ରଡକ୍ଟ ଯେନ୍ ଆସବା, ଯଦି ସେଟାକେ ଆମେ C matrix denote କଲା, ତାର ଗୁଟେ ଏଲିମେଣ୍ଟ କେନ୍ତା ଦିସି? Cij। ଏଟା ତ ଆମେ m is equals to n ନଉଛୁ, ମାନେ n cross n ବି ଲେଖି ପାରମା। ତ Cij ତମର କେନ୍ତା ଦିସି? Cij କେନ୍ତା ଦିସବା? ସମେସନ 1 ଟୁ n, A ର ଏଲିମେଣ୍ଟ Aij ଆଉ Bjk, ହେଲା। ଏବେ ଦେଖ, BA କେ ଯଦି ଆମେ D ରେ ଡିନୋଟ କଲା, ତାର ଗୁଟେ ଏଲିମେଣ୍ଟ କେନ୍ତା ଦିସବା? Dij। ଏଟା ବି n cross n ହେ, where ତମର Dij କେନ୍ତା ଡିନୋଟ ହେବା? ସମେସନ Bik Akj। Okay, ଇ ଫର୍ମ ରେ ଡିନୋଟ ହେଇ ପାରବା ତମର। ତ ଦେଖ, ଇ ଜାଗାରେ ଇ ଏଲିମେଣ୍ଟ ଆଉ ଇ ଏଲିମେଣ୍ଟ ସମାନ ନୁହେଁ ସେ, ତ ତମର କାଣା Cij ଆଉ Dij ସମାନ ନା ହେଲେ। ଇଚ୍ ଆଣ୍ଡ ଏଭ୍ରି କରେସ୍ପଣ୍ଡିଂ ଏଲିମେଣ୍ଟ ସମାନ ହେଲେ ସିନା ଆମର ମ୍ୟାଟ୍ରିକ୍ସଟା ଇକ୍ୱାଲ ହେବା। ତ ଏଟା ସମାନ ନା ହୁଅନ୍। ତ ଏଟା ହଉଛେ ତମେ କାଣା ଏଲିମେଣ୍ଟ ୱାଇଜ କେନ୍ତି ପ୍ରୁଫ କରି ପାରବ। ନେକ୍ସଟ ଗୋଟେ ଜିନିଷ ହଉଛେ ଆମେ କାଣା ନ୍ୟୁମେରିକାଲ ଏକ୍ଜାମ୍ପଲ ବି ନେଇ ପାରମା କି ଇ ଜିନିଷ ନା ହେବାର ବୋଲି ଶୋ କରି ପାରମା, ଦେଖି ପାରମା, ଠିକ୍ ଅଛେ? ତ ଦେଖ, A matrix ଯଦି ଆମେ ନଉଛୁ 1, -1, 0, 2, ଆଉ ସପୋଜ B matrix ଆମେ ନଉଛୁ 1, -1, 0, 3, ଧର ସପୋଜ, ବେଲେ ଇ ଜାଗାରେ AB କେତେ ହେଇଯିବା? ଫର୍ଷ୍ଟ ରୋ, ଫର୍ଷ୍ଟ କଲମ ମଲ୍ଟିପ୍ଲାଏ କଲେ କେତେ ହେଲା? 2। 1 ଇଣ୍ଟୁ 1, -1 ଇଣ୍ଟୁ -1, 1, ଆଡ୍ କଲେ 2। ତାପରେ ଦେଖ, ଫର୍ଷ୍ଟ ରୋ, ସେକେଣ୍ଡ କଲମ କର୍ମା, 1 ଇଣ୍ଟୁ 0, 0, -1, -3, ଠିକ୍ ଅଛେ? ତାପରେ ଏଟାକେ ଇତା ସାଙ୍ଗେ ମଲ୍ଟିପ୍ଲାଏ କର୍ମା, ବେଲେ 0 ଇଣ୍ଟୁ 1 କେତେ? 0, 2 ଇଣ୍ଟୁ -1, -2, ତାପରେ 0, 0, 2 ଇଣ୍ଟୁ 3, 6। ଓକେ, ତାପରେ ଦେଖ BA matrix. BA ବେଲେ ପହଲା B ଅଛେ, 1, 0, -1, 3 ଅଛେ, 1, -1, 0, 2 ଅଛେ। ଏନ୍ତା କରି ମଲ୍ଟିପ୍ଲାଏ କର୍ମା, ବେଲେ ଏଟା ମଲ୍ଟିପ୍ଲାଏ କଲେ କାଣା ହେଇଯିବା? 1 ଇଣ୍ଟୁ 1, 1, 0 ଇଣ୍ଟୁ 0, 0 ହେଲା ନ। ପହଲା ଏଲିମେଣ୍ଟ ହିଁ ତମର ମ୍ୟାଚ୍ ନାଇଁ କରବାର, 1, 1 ଏଲିମେଣ୍ଟଟା ମ୍ୟାଚ୍ କରବାର କଥା। 1, -1, -1, ତାପରେ ଏଟା 0 ହେଇଗଲା। ହେନ୍ତା ଏଟା କେତେ ଯିବା? -1, this will be 1 ଆଉ 7। ଦେଖ, these two matrix are not equal। କାଁ ହେଲା ଯେ ତାକର କରେସ୍ପଣ୍ଡିଂ ଏଲିମେଣ୍ଟ ମାନେ କେହେନିଟା ସେମ୍ ନାଇଁ ନ, ହ୍ୱେରାଜ୍ ଅର୍ଡର ସେମ୍ ଅଛେ, ବଟ୍ କରେସ୍ପଣ୍ଡିଂ ଏଲିମେଣ୍ଟସ୍ ସେମ୍ ନାଇଁ ନ। ତ ଆମେ କାଣା ଜାନଲା କି ମ୍ୟାଟ୍ରିକ୍ସ ମଲ୍ଟିପ୍ଲିକେସନ୍ ଡଜଣ୍ଟ କମ୍ୟୁଟ୍। ତ ଆମେ AB ଆଉ BA ଯେତେବେଲେ ନେବ, these two are totally different. But ଗୁଟେ କେସ୍ ଅଛେ ଯେନ୍ ଜାଗାରେ ଏଟା ହେସି। ତମର ପାଖେ ଗୁଟେ IN ଅଛେ ଆଉ ଆଇଡେଣ୍ଟିଟି ମ୍ୟାଟ୍ରିକ୍ସ। ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ବୋଇଲେ କାଣା? ଡାଇଗୋନାଲ ଏଲିମେଣ୍ଟ 0, ବାକି ରେଷ୍ଟ IN ବାଲା ଅର୍ଡର n ଥିବାର କଥା। ଇନୁ ଯଦି ଆମେ I2 consider କରୁଛୁ ଆର୍ 2 କ୍ରସ୍ 2 ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ନଉଛୁ, ଇ ମ୍ୟାଟ୍ରିକ୍ସଟା ସବୁ ମ୍ୟାଟ୍ରିକ୍ସ ସାଙ୍ଗେ କମ୍ୟୁଟ୍ କରସି। ତମେ ଏଟାକେ କେହନି ବି A matrix ବି ନିଅ, AI A I2 ବାହାର କର କି I2 A ବାହାର କର। ଆକ୍ଚୁଆଲି ଏଟାକେ I ବି ଲେଖି ପାରବ, ଅର୍ଡର ଡିଫାଇନ୍ ମାନେ ଅର୍ଡର ନୋଟ୍ କଲେ ଚଲସି, ନା କଲେ ନାଇଁ। ତ AI ଆଉ IA ଯଦି ବାହାର କରବ, ଦେଖବ ଏ ଦୁଇଟା ସେମ୍ ହବା। ତ ଇନ୍ ଜେନେରାଲ ଇ ଗୁଟେ ମ୍ୟାଟ୍ରିକ୍ସ ଅଛେ ଯେନ୍ଟା ସମକର ସାଙ୍ଗେ କାଣା କମ୍ୟୁଟ୍ କରସି। ଓକେ, ଫାର୍ଷ୍ଟ ପ୍ରପର୍ଟି ଗଲା। ସେକେଣ୍ଡ ପ୍ରପର୍ଟି ତମର ହଉଛେ ଆସୋସିଏଟିଭିଟି। ସେକେଣ୍ଡ ପ୍ରପର୍ଟି ହେଲା ଆସୋସିଏଟିଭିଟି। ଆସୋସିଏଟିଭ ମାନେ କାଣା? A into BC, ମାନେ BC ମ୍ୟାଟ୍ରିକ୍ସକେ ପହଲା ମଲ୍ଟିପ୍ଲାଏ କରିକେ ତାର ସାଙ୍ଗେ A multiply କର, ଅର୍ ଫାର୍ଷ୍ଟ AB multiply କରିକେ ତାର ସାଙ୍ଗେ C କେ ମଲ୍ଟିପ୍ଲାଏ କର। ରିଜଲ୍ଟଟା କାଣା? ସବୁବେଲେ ସେମ୍ ଆଏବା। ବଟ୍ ଏଟା ଏକ୍ଜିଷ୍ଟ କରବାର ଲାଗି ଆମକୁ କନଫର୍ମାଲିଟି କଣ୍ଡିସନ କାଣା? If A ର ଅର୍ଡର m cross n ଅଛେ, n ର ଅର୍ଡର କେତେ ଅଛେ? ଧର n cross p ଅଛେ, ଆଉ p cross q। ତାହେଲେ ଇତାର କଲମ, ଇତାର ରୋ, ଇତାର କଲମ, ଇତାର ରୋ, ଇ ସବୁ କାଣା ସେମ୍ ହେବାର କଥା। ତ କନଫର୍ମାଲିଟି କଣ୍ଡିସନ ଇନୁ ହେଲା, ଦେଖ, ସେମ୍ ଅର୍ଡରରେ ଇନୁ ବି କରି ପାରବ। A କେତେ? m cross n ଅଛେ, B ତମକୁ କାଣା ଦରକାର? n cross p ଦରକାର। ପହଲା ଇ ଦୁଇଟାକେ ଆମେ ମଲ୍ଟିପ୍ଲାଏ କରିଦମା, ତାରପରେ ଯେତକି ଆବା ସେଟା ସାଙ୍ଗେ C କେ ମଲ୍ଟିପ୍ଲାଏ କରମା। C ର ଅର୍ଡର ବି PQ ଅଛେ, ତ ଆମେ କରି ପାରମା। ତ ଇତାକେ କାଣା ଏଲିମେଣ୍ଟ ୱାଇଜ ବି ତମେ ଚେକ୍ କରି ପାରବ, ହ୍ୱେର୍ ଆମେ BC କେ ପହଲା ଧର ଡିଫାଇନ୍ କରିଦେଲ ଆଲଫା ij ହିସାବେ। ତାର ଅର୍ଡର କାଣା ଅଛେ? n cross q ଅଛେ। ଇତାକେ କାଣା ସમેସନ ଅଫ Bij Cjk ଫର୍ମରେ ଲେଖି ପାରମା ଆମେ, j ଯଦି 1 ଟୁ n ଅଛେ ତମର। ତ ଇତାର ସାଙ୍ଗେ A କେ ଆମେ ଯେତେବେଲେ ମଲ୍ଟିପ୍ଲାଏ କରମା, କାଣା ହେଇଯିବା? Aij, A ମ୍ୟାଟ୍ରିକ୍ସରେ ତମକୁ ମଲ୍ଟିପ୍ଲାଏ କରବାର ଅଛି, ବେଲେ କାଣା ହେଇଯିବା? Aij ଆଲଫା jk। ଇତାର ଗୋଟେ ଏଲିମେଣ୍ଟ ଇ ଫର୍ମରେ ଆସବା। ଫିର୍ ଇନୁ ତମର କାଣା ହେଇଯିବା? ଏଗେନ୍ j 1 ଟୁ n। ତ ତମେ ଇନୁ କାଣା କରି ପାରବ? Ik ଆଉ ଆଲଫା କେ କାଣା KL ଫର୍ମରେ ଯଦି ନେଲା, k run କଲ 1 ଟୁ n ରେ, ବେଲେ କାଣା ଏଇଟା ତମର ପ୍ରଡକ୍ଟ ଆସଲା। ଆଲଫା ଜାଗାରେ ଫିର୍ ଆମେ ଏଇଟାକେ ରଖି ପାରମା। ତ କାଣା ହେଇଯିବା? K equals to 1 to n Aik alpha KL। ତାରପରେ ଠିକ୍ ଅଛେ, ଆଲଫା KL କେତେ? ଏତକି ହେ। ଆଲଫା ij, ଆଲଫାର ଗୁଟେ ଏଲିମେଣ୍ଟ ଏନ୍ତା ଦେସି, ସେଟା ij element ହଉ, KL element ହଉ, ଏଟାକେ କାଣା ତମେ ଏଗେନ୍ ଇ ଫର୍ମରେ ଲେଖି ପାରବ। ସିମିଲାରଲି ତମେ ଯେତେବେଲେ ABC, ମାନେ ଫାର୍ଷ୍ଟ AB କେ ପ୍ରଡକ୍ଟ କରବ, C କେ ପ୍ରଡକ୍ଟ କରବ, ଏଲିମେଣ୍ଟ ୱାଇଜ ରଖବ, ଦୁହିଟା ଯାକ କାଣା ତମର ସବୁବେଲେ ସେମ୍ ଆଇସି। ଏଣ୍ଡ ଏଟାକେ ତମେ ନ୍ୟୁମେରିକାଲ ଏକ୍ସାମ୍ପଲ୍ସରେ ବି ଏଟା କରିପାରବ। ଓକେ, ତ ମେନ୍ ହଉଛେ ତମେ ଜାନବାରଟା କି କେନ୍ କେନ୍ ପ୍ରପର୍ଟିଜ ହୋଲ୍ଡ କରସି ଆଉ କେନ୍ କେନ୍ ପ୍ରପର୍ଟିଜ ହୋଲ୍ଡ ନାଇଁ କରି। ତାରପରେ ତମର ଆସବା ଡିଷ୍ଟ୍ରିବ୍ୟୁଟିଭ। ଡିଷ୍ଟ୍ରିବ୍ୟୁଟିଭରେ କାଣା ହେସି? Distributive with respect to addition. ତମେ ଏଡିସନ ରେସ୍ପେକ୍ଟରେ କାଣା ତମର ଡିଷ୍ଟ୍ରିବ୍ୟୁଟିଭ ଲଟା ହୋଲ୍ଡ କରସି, ମାନେ matrix A into B plus C matrix ଯଦି କରବ, ଏଟା କାଣା ହେଇଯିବା? AB plus AC। ମାନେ ମ୍ୟାଟ୍ରିକ୍ସ A କେ ମ୍ୟାଟ୍ରିକ୍ସ B ସାଙ୍ଗେ ପ୍ରଡକ୍ଟ କରିଦବ, plus A matrix into C matrix ଆମେ କରିପାରସୁଁ। ତ ଏଇ ଡିଷ୍ଟ୍ରିବ୍ୟୁଟିଭ ଲ ଉପରେ ଆମର ପାଖେ କାଣା କେତେଟା ରିଜଲ୍ଟ ଥିସି, ରିଜଲ୍ଟ କାଣା କୋରୋଲାରି ଥିସି। ତ ତମର କୋରୋଲାରି କାଣା ହଉଛେ? A into B minus C ତମେ ଯେତେବେଲେ କରବ, B minus C ଟା କାଣା ଏ? B plus minus C ଏ। ତ ସେମ୍ ରିଜଲ୍ଟ ହୋଲ୍ଡ କରବା, AB minus AC ହେଇଯିବା। ଆଉ ଗୁଟେ ତମର ଜିନିଷ ହଉଛେ, ଓକେ, ତମର ପାଖେ ଯଦି ଗୁଟେ ଫାର୍ଷ୍ଟ ଗୁଟେ, ସରି, ଏଡିସନ ମ୍ୟାଟ୍ରିକ୍ସ ଅଛେ A plus B, ଇଟାକେ ଆମେ ଯେତେବେଲେ C plus D ସାଙ୍ଗେ ମଲ୍ଟିପ୍ଲାଏ କରମା, ତମର କାଣା ହେଇଯିବା? ଡିଷ୍ଟ୍ରିବ୍ୟୁଟିଭ। ପହଲା A K C plus D ରେ ଡିଷ୍ଟ୍ରିବ୍ୟୁଟ କରବ, ପ୍ଲସ୍ B ଡିଷ୍ଟ୍ରିବ୍ୟୁଟ କରବା ଓଭର ଦ ସେକେଣ୍ଡ ମ୍ୟାଟ୍ରିକ୍ସ ବେଲେ ଏନ୍ତା ଆସଲା। ଏଟା କାଣା ହେଇଯିବା? ଫିର୍ ଆଉ ଥରେ distributive law with respect to addition ଯେତେବେଲେ ଲଗାବ, ତମକୁ କାଣା ଫାଇନାଲ ରିଜଲ୍ଟଟା ଏନ୍ତା ଆସବା। ଏଟା ହଉଛେ ତମର ଡିଷ୍ଟ୍ରିବ୍ୟୁଟିଭ ପ୍ରପର୍ଟି। ନେକ୍ସଟ ତମର ଆଉ ଗୁଟେ ପ୍ରପର୍ଟି ଆସେ ସ୍କେଲାର ମଲ୍ଟିପ୍ଲିକେସନ ରେସ୍ପେକ୍ଟରେ, ଠିକ୍ ଅଛେ? ତମର ନେକ୍ସଟ ଆସି ସ୍କେଲାର ମଲ୍ଟିପ୍ଲିକେସନ। ସ୍କେଲାର ମଲ୍ଟିପ୍ଲିକେସନର ଗୁଟେ ପ୍ରପର୍ଟି ଅଛେ କି ସ୍କେଲାରଟା, କେନ୍ସି ବି ସ୍କେଲାର ଯଦି ମଲ୍ଟିପ୍ଲାଏ କରୁଛ ମ୍ୟାଟ୍ରିକ୍ସରେ, ସେଟା କାଣା ହେଇଯିବା? ନର୍ମାଲ ପ୍ରଡକ୍ଟ ବାଗିର କାମ କରବା, ସେଟା ବାହାରକେ ଆସିଯିବା, ହେଲା? ତ ଦେଖ, ସେଟା କାଣା? ତମର ସ୍କେଲାର ମାନେ କେନ୍ତା ହେ? କେନ୍ସି ବି ସ୍କେଲାରକେ ଆମେ ଗୁଟେ ମ୍ୟାଟ୍ରିକ୍ସ ଫର୍ମରେ ଲେଖି ପାରମା, m cross n matrix ଫର୍ମରେ। କେନ୍ତା କରି? ତାର ଡାଇଗୋନାଲ ଏଲିମେଣ୍ଟରେ ଖାଲି ସେ ସ୍କେଲାରଟା ରହବା, ବାକି ସବୁ ଏଲିମେଣ୍ଟ ଜିରୋ ରହଲା। ତ ଏଟା ତମର ହେଲା K matrix. ଏଟାକେ ଯଦି ଆମେ A matrix ସାଙ୍ଗେ ମଲ୍ଟିପ୍ଲାଏ କରମା, A କାଣା ହେ ତମର? m cross n matrix ହେ। ବେଲେ a11, a12, ଏଟା କେତେ? a1m, m cross n ହେ। ଏଟା କାଣା ଆସିଯିବା? m1 mn। ଇତାର ଫର୍ମେସନ କେନ୍ତେ ହେସି ପୁରା ଭଲସେ କହିଦେଇଥିଲି, ସୋ କନଫ୍ୟୁଜ ନାଇଁ ହେବ। ଓକେ, ଠିକ୍ ଅଛେ। ତ ଆମେ ଯେତେବେଲେ KA ବାହାର କରମା, ଦେଖ କାଣା ହେଇଯିବା? ଫାର୍ଷ୍ଟ ରୋକେ ଫାର୍ଷ୍ଟ କଲମ ସାଙ୍ଗେ ମଲ୍ଟିପ୍ଲାଏ କରବ, ଇ ସବୁ ତ 0 1, ତ ଏଟା ମାନେ କାଣା ହେବା? କିଛି ବି ନା ରହେ, ବାସ୍ K ଟା ଇତା ସାଙ୍ଗେ ମଲ୍ଟିପ୍ଲାଏ ହେଇଗଲା, ତ ତମକୁ କାଣା ଆସିଗଲା? K11। ନେକ୍ସଟ ଦେଖ, ଫାର୍ଷ୍ଟ ରୋକେ ସେକେଣ୍ଡ କଲମ ସାଙ୍ଗେ ଯେତେବେଲେ ମଲ୍ଟିପ୍ଲାଏ କରବ, ସିମିଲାରଲି ରେଷ୍ଟ ସବୁ ଜିରୋ ଆସିଯିବା, କିନ୍ତୁ K a12 ଆସିଯିବା। ତ ଏନ୍ତା କରି ତମେ ଯେତେବେଲେ ପ୍ରଡକ୍ଟ କରି କରି ଯିବ, ତମର ଆମର କାଣା ମ୍ୟାଟ୍ରିକ୍ସଟା ଇ ଫର୍ମରେ ଆଏସି, K21, K22, K2m, ହେଲା? ଲାଷ୍ଟକେ ତମର କାଣା ହେ? M1 element ହେ, ସେଟା ସାଙ୍ଗେ K multiply ହେଇଯିବା। ତ କରେସ୍ପଣ୍ଡିଂ ଗୁଟେ ଗୁଟେ ଏଲିମେଣ୍ଟ ସାଙ୍ଗେ ତମର କାଣା K multiply ହେଇଛେ। ତ ଏଟାକେ ଆମେ କାଣା ବାହାରକେ ଆନି ପାରମା, so that will be K into matrix ତମର A ଆସିଯିବା ପୁରା, a11, a12, ଇ ମ୍ୟାଟ୍ରିକ୍ସଟା ଆସିଯିବା। ଓକେ, ତ କହବାର ମତଲବ ହଉଛେ କି ଯେତେବେଲେ ତମେ ଗୁଟେ ସ୍କେଲାରକେ ମଲ୍ଟିପ୍ଲାଏ କରୁଛ, ସେଟା କାଣା ଇ ଫର୍ମରେ ଆସୁଛି। ସ୍କେଲାରକେ ତମେ ସ୍କେଲାର ମ୍ୟାଟ୍ରିକ୍ସ ଫର୍ମରେ ଲେଖିକି ମଲ୍ଟିପ୍ଲାଏ କରିପାରବ। ଏଟା ହଉଛେ ସ୍କେଲାର ମଲ୍ଟିପ୍ଲିକେସନର ଜଷ୍ଟିଫିକେସନ। ଆଉ ଗୋଟେ ଜିନିଷ ହଉଛେ ଇମ୍ପୋର୍ଟାଣ୍ଟ ଜିନିଷ କି ତମେ KA କର ୟା ଫିର୍ AK କର, ଇ ଜାଗାରେ ଏଟା କମ୍ୟୁଟ କରସି। ତ ସ୍କେଲାର ମଲ୍ଟିପ୍ଲିକେସନ କାଣା ଏ? ଗୋଟେ ମ୍ୟାଟ୍ରିକ୍ସ ସାଙ୍ଗେ ଯେତେବେଲେ ଆମେ ଗୋଟେ ସ୍କେଲାର ମଲ୍ଟିପ୍ଲାଏ କରୁଛୁ, ଅର୍ ସ୍କେଲାର ମ୍ୟାଟ୍ରିକ୍ସ ଖାଲି କାଣା ଡାଇଗୋନାଲ ମ୍ୟାଟ୍ରିକ୍ସ ନେଇକି ଯେତେବେଲେ ମଲ୍ଟିପ୍ଲାଏ କରୁଛୁ, ସେଟା କାଣା କମ୍ୟୁଟ କରସି। ଓକେ, ତାପରେ ତମର ଆଉ ଗୋଟେ ନେକ୍ସଟ ପ୍ରପର୍ଟି ଅଛେ, ବଢ଼ିଆ ପ୍ରପର୍ଟିଟେ, ସେତାର ରିଲେଟେଡ୍ ଗୋଟେ କ୍ୱେଶ୍ଚନ ବି ଆଇସି ତମର ଏକ୍ଜାମରେ। ଛୋଟ ଛୋଟ ରିଜଲ୍ଟ ମାନେ ପ୍ରୁଫ କରବାର ଲାଗି ଦେଇଥିବା, ୟା ଫିର୍ ମାନେ ନ୍ୟୁମେରିକାଲ ମ୍ୟାଟ୍ରିକ୍ସ ଦୁଇଟା ଦେଇଥିବା, ସେଟାକେ କେନ୍ତେ କରିପାରବ ସେଟା ଦେଇଥିବା। ନେକ୍ସଟ ହଉଛେ ତମର AB product ମ୍ୟାଟ୍ରିକ୍ସର ଯେତେବେଲେ ଆମେ ଟ୍ରାନ୍ସପୋଜ ନେସୁଁ, ରିଜଲ୍ଟଟା କାଣା ହେଇଯିବା? ଉଲ୍ଟିଆ ହେଇଯିବା, ରିଭର୍ସ ଅର୍ଡରରେ ଆସି। ବେଲେ ଏଇ ରିଭର୍ସ ଅର୍ଡରର ଗୋଟେ ବଢ଼ିଆ ନାଁଟେ ଅଛେ, କାଣା କହ ତ, ସକ୍ସ ସୁ ପ୍ରପର୍ଟି ବୋଲି। ଯେତେବେଲେ ସୁଜ୍ ପିନ୍ଧସ, ପହଲା ସକ୍ସ ପିନ୍ଧସ, ତାପରେ ସୁଜ୍ ପିନ୍ଧସ, ବଟ୍ ଉତରାଲା ବେଲେ କାଣା ଫାର୍ଷ୍ଟ ସୁଜ୍‌କେ ଖୁଲସୁଁ, ତାପରେ ସକ୍ସ ଖୁଲସୁଁ। ଲାଇକୱାଇଜ, ଯେତେବେଲେ ତମେ ଟ୍ରାନ୍ସପୋଜ ଫଙ୍କସନ ନଉଛ, ଦୁଇଟା ନର୍ମାଲ ଅର୍ଡରରେ ଅଛେ, ପହଲା A ଅଛେ, ତାପରେ B ଅଛେ, କିନ୍ତୁ ସରି, ତମେ ରାଇଟ୍ ସାଇଡ୍‌କେ ଯେତେବେଲେ, RHSକେ ଯେତେବେଲେ ପଲେଇ ଆଉଛେ, ରିଜଲ୍ଟଟା କେନ୍ତା ହୋଲ୍ଡ କରବା? ପହଲା B ଆସିଯିବା, ତାରପରେ A ଆବା। ତ ଏଟା ସୋର୍ ରଖବା। ଏଟା ସୋର୍ ରଖବାର ଲାଗି ମାନେ ବହୁତ ଇଜି ହେ, ସୁ ସକ୍ ପ୍ରପର୍ଟି ହିଁ କହସନ୍ ତାକେ, ହେଲା। ତ ଏଟା ହଉଛେ ତମର ମ୍ୟାଟ୍ରିକ୍ସ ମଲ୍ଟିପ୍ଲିକେସନର ପ୍ରପର୍ଟିଜ ମାନେ। ତମର କେତେ ଟୋଟାଲ ପାଞ୍ଚଟା ପ୍ରପର୍ଟିଜ ଅଛେ, ଯେନ୍ ତାର ପ୍ରୁଫ ମାନେ ପିଲେ ଏଲିମେଣ୍ଟ ୱାଇଜ ପ୍ରୁଫ ନବାରଟା। ମୁଇଁ ତମକୁ ସବୁଥି ଗୋଟେ ବ୍ରିଫ ଆଇଡିଆ ଦେଇଛେଁ କି ଆମେ କେନ୍ତା କରି ନେଇ ପାରମା। ସେଟା ବୁକ୍‌ରୁ ଆଉ ଥରେ ଭଲସେ ପଢ଼ବ। If କିଛି, ଆର୍ ନିଜେ ଟ୍ରାଏ କର। ଫର୍ଷ୍ଟ ଜିନିଷ ହଉଛେ ନିଜେ ଟ୍ରାଏ କର ପ୍ରୁଫ କରବାରକେ ପର୍ଟିକୁଲାର ଏଲିମେଣ୍ଟସ୍ ନେଇକି। If problem ହେବା, ଦେନ୍ କହବ। ଓକେ, ଦେଖ, ଏଛନି ଆମେ କାଣା ଏକ୍ଜାମ୍ପଲ୍ସ କେତେଟା ଦେଖମା। ତ ମାନେ ମ୍ୟାଟ୍ରିକ୍ସ ମଲ୍ଟିପ୍ଲିକେସନ୍ ତାର ପ୍ରପର୍ଟିଜ୍‌ର କିଛିଟା ଏକ୍ଜାମ୍ପଲ୍ସ ଦେଖମା। ଏକ୍ଜାମ୍ପଲ୍ 1, 2, 3 ଅଲରେଡ଼ି ଆମେ କରିଦେଇଥିଲେ। ତ ଇହାଦେ କାଣା ଆମେ ଏକ୍ଜାମ୍ପଲ୍ 4 ଦେଖମା। ଏକ୍ଜାମ୍ପଲ୍ 4ରେ ତମର କାଣା କହୁଛେ? ତମକୁ ଗୁଟେ ମ୍ୟାଟ୍ରିକ୍ସ A given ଅଛେ, ଆଉ ତମକୁ କାଣା A cube minus A square plus I3ଟା ଫାଇଣ୍ଡ କରବାର ଅଛେ। ତ ଦେଖ, ଯେତେବେଲେ ବି ଏନ୍ତା କ୍ୱେଶ୍ଚନ୍ ଥିସି, ଆମେ କାଣା କରସୁଁ? ସିମ୍ପଲି A cube ଫାଇଣ୍ଡ କର୍ମା। A cube ମାନେ କାଣା? A into A square. ଆଉ A ସ୍କୋୟାରଟା କାଣା? A into A। ମାନେ ଫାର୍ଷ୍ଟ ଫାଇଣ୍ଡ କରବ A square. 1, ଏଟା ତମର ହଉଛେ A matrix. ଆଉ ଥରେ A ମ୍ୟାଟ୍ରିକ୍ସକେ ଲେଖମା, ତାପରେ କାଣା? A square ଫାଇଣ୍ଡ କର୍ମା। ଦୁଇଟାକେ ପ୍ରଡକ୍ଟ ତ ଜାନିଛ, ଫର୍ଷ୍ଟ ରୋ, ଫର୍ଷ୍ଟ କଲମ୍, ତମକୁ ପୁରା ଆରାମ ସେ କରି ପାରବ A square. ତାରପରେ A cube. A cube କାଣା? A matrix, ମାନେ ଇ ମ୍ୟାଟ୍ରିକ୍ସକେ ଲେଖବ ପୁରା, 0 1 0 -1 0 2 0 0 1। ଠିକ୍ ଅଛେ? ଇତା ସାଙ୍ଗେ ଆମେ କାଣା? ଇନୁ ଯେନ୍ ପ୍ରଡକ୍ଟରେ, ଇନୁ କେତେ କ୍ରସ୍ କେତେ ମ୍ୟାଟ୍ରିକ୍ସ ହେବା? 3 କ୍ରସ୍ 3। କାଁ ହେଲା ଯେ ଇ ମ୍ୟାଟ୍ରିକ୍ସର ଅର୍ଡର 3 କ୍ରସ୍ 3, ତାର ବି ଅର୍ଡର 3 କ୍ରସ୍ 3। ତ ଇନୁ ଯେନ୍ 3 କ୍ରସ୍ 3 ମ୍ୟାଟ୍ରିକ୍ସଟା ହେବା, ସେଟାକେ ଲେଖିଦେବ ସବୁ ଏଲିମେଣ୍ଟସକେ, ଦେନ୍ ପ୍ରଡକ୍ଟ ବାହାରି ଯିବା। ନେକ୍ସଟ ହଉଛେ ତମର ପାଖେ କାଣା? I3। I3 ବେଲେ କାଣା? Identity matrix of order 3। Order 3 ମାନେ 3 କ୍ରସ୍ 3 ମ୍ୟାଟ୍ରିକ୍ସ। ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ମାନେ କାଣା? ବସ୍ ତାର ଡାଇଗୋନାଲ ଏଲିମେଣ୍ଟସ୍ 1, ରେଷ୍ଟ ତମର ଯାହା ବି ଏଲିମେଣ୍ଟସ୍ ହେବା ସବୁ କାଣା? 0। ତ ଏଇଟା ହଉଛେ ତମର ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ଅଫ୍ ଅର୍ଡର 3। ତ ଆମେ ପହଲା A cube, A square, I3 ତିନିଟା ଯାକ ପାଇଲା। ତିନିଟା ମ୍ୟାଟ୍ରିକ୍ସ ହେ, କିଛି ନାଇଁ। ତିନିଟା ମ୍ୟାଟ୍ରିକ୍ସକେ କାଣା? A କ୍ୟୁବ୍‌ନୁ A square minus କର୍ମା, ଇ ମ୍ୟାଟ୍ରିକ୍ସନୁ ଇ ମ୍ୟାଟ୍ରିକ୍ସ ମାଇନସ୍ କର୍ମା, ସେଟା ଆମେ ଅଲରେଡ଼ି ବହୁତ ଭଲସେ ଶିଖିଛୁ। ତାପରେ କାଣା? ପ୍ଲସ୍ I3। ଏନ୍ତା ବି କରିପାର, ଅର୍ ଡାଇରେକ୍ଟ ତମେ କାଣା କରିପାରବ, ଯେତେବେଲେ ତମର RHS ବାହାର କରବ, ମାନେ ଯେତେବେଲେ କାଣା, ସରି, A cube minus A square plus I3 ଯେତେବେଲେ କାଢ଼ବ, କାଣା କରବ? ଡାଇରେକ୍ଟ ଏନ୍ତା ଲେଖିକି ମ୍ୟାଟ୍ରିକ୍ସରେ ତମର A cube ବାଲା ମ୍ୟାଟ୍ରିକ୍ସର ଯେନ୍ ଏଲିମେଣ୍ଟ ଥିବା ସେଟା ମାଇନସ୍ A ସ୍କୋୟାରରେ 1 1 ପୋଜିସନରେ ଯେନ୍ ମ୍ୟାଟ୍ରିକ୍ସ ଥିବା ସେଟା ପ୍ଲସ୍ I3ର 1 1 ପୋଜିସନରେ କିଏ ଅଛେ? 1 ଅଛେ, 1 ଲେଖିଦେଲ। ଏଟା କେତେ ହେଇଯିବା? 3 କ୍ରସ୍ 3 ମ୍ୟାଟ୍ରିକ୍ସରେ। ହେନ୍ତା ସବୁ ଏଲିମେଣ୍ଟକେ ଲେଖିଦେବ ଫାର୍ଷ୍ଟରେ, ତାରପରେ ତମେ କାଣା ମ୍ୟାଟ୍ରିକ୍ସଟା କାଲକୁଲେଟ୍ କରିଦେବ, ଲାଷ୍ଟକେ ସିମ୍ପ୍ଲିଫାଏ କରିଦେବ। ଠିକ୍ ଅଛେ? ତ ଏକ୍ଜାମ୍ପଲ୍ 4 ବହୁତ ଇଜି ହେ, ଇନେ କିଛି ବି ଆମ୍ବିଗ୍ୟୁଟି ନାଇଁ ନ। ଓକେ, ହଁ, ଆମେ ଏକ୍ଜାମ୍ପଲ୍ 5। ମୁଁ କହିଥିଲି କି ଇ ପ୍ରପର୍ଟିଟା, ସେ ସୁସାଗ ପ୍ରପର୍ଟିଟା କାଣା ବହୁତ ଇମ୍ପୋର୍ଟାଣ୍ଟ ହେ, ତମର ମ୍ୟାକ୍ସିମମ୍ ଟାଇମ୍ ଏନ୍ତା କ୍ୱେଶ୍ଚିନ୍ ଦେସି ତମକୁ। ଠିକ୍ ଅଛେ? ତ ଦେଖ, ବହୁତ ଇଜି ହେ, ତମକୁ ଭେରିଫାଏ ଖାଲି କରବାର ଅଛେ କି AB transpose is equals to B transpose into A transpose। ପହଲେ ଆମେ କାଣା AB ଟ୍ରାନ୍ସପୋଜ କାଢ଼ବାର ଲାଗି ତମକୁ ପହଲା କାଣା AB କାଢ଼ବାର ପଡ଼ବା। A matrix ଦେଇଛେ, B matrix ଦେଇଛେ, ଇଜିଲି AB matrix ଆମେ କାଢ଼ି ପାରମା। ତାର ଅର୍ଡର କେତେ ହେବା? A ର ହଉଛେ 3 କ୍ରସ୍ 3, B ହଉଛେ 3 କ୍ରସ୍ 3, ତ AB matrix କାଣା 3 କ୍ରସ୍ 3 ହେଲା। ତାରପରେ କାଣା AB ର ଟ୍ରାନ୍ସପୋଜ। ଟ୍ରାନ୍ସପୋଜ ବେଲେ କାଣା? ରୋ ଆଉ କଲମ୍ ଇଣ୍ଟରଚେଞ୍ଜ କରବାର ଅଛି। ତ ଠିକ୍ ଅଛେ, ତମର ଯଦି ମ୍ୟାଟ୍ରିକ୍ସ ଇଟା ଆସୁଛେ କିଛି ବି, ଧର ତମର AB କେ ପ୍ରଡକ୍ଟ କଲା ପରେ ମ୍ୟାଟ୍ରିକ୍ସ ତମର ଆସୁଛେ 1 1 -1 0 0 2 3 0 3 0। ଓକେ, ତ ଆମେ କାଣା ଇତାର ଟ୍ରାନ୍ସପୋଜ ନେମା। ଇତାର ଟ୍ରାନ୍ସପୋଜ ବେଲେ କାଣା? ଫାର୍ଷ୍ଟ ରୋ, ଫାର୍ଷ୍ଟ କଲମ୍ ହେଇଯିବା, 1 1 -1 0 0 2 2 3 0। ଆଚ୍ଛା ଦେଖ, ମୁଇଁ ପ୍ରଡକ୍ଟ ତମେ ମାନେ ପୁରା ଭଲ୍ ସେ ଜାନିଛ ବୋଲିକିରି ମୁଇଁ କହେଲି, ତାର ମାନେ ନୁହେଁ କି AB କେ ମଲ୍ଟିପ୍ଲାଏ କଲେ ଏତ୍କି ଆସବା। ଇଟା ଜଷ୍ଟ ଗୁଟେ ଏକ୍ଜାମ୍ପଲ୍ ନେଇକେ ବତାଲି ମୁଇଁ କି ଟ୍ରାନ୍ସପୋଜଟା ଆମେ କେନ୍ଥି କାଢ଼ସୁଁ, ଠିକ୍ ଅଛେ? ନେକ୍ସଟ ଇଟା ତମର କାଣା ହେଲା? LHS। କେନ୍ସି ବି ଜିନିଷ ପ୍ରୁଫ୍ କରବାର କି ଆମେ କାଣା LHS ନେସୁଁ, RHS ନେସୁଁ, ଆଉ ଦୁଇଟାକେ ଇକ୍ୱାଲ୍ ଦେଖାସୁଁ। RHS ରେ ତମର କାଣା ଅଛେ? B ଟ୍ରାନ୍ସପୋଜ A ଟ୍ରାନ୍ସପୋଜ। ବେଲେ ଇଟା ଫାଇଣ୍ଡ ଆଉଟ୍ କରବାର ଲାଗି ଆମେ କାଣା ଫାର୍ଷ୍ଟ B ଟ୍ରାନ୍ସପୋଜ କରମା। ଦେଖ, B ଅଛେ 1 2 3, 3 4 2, 5 6 1। ତ B ଟ୍ରାନ୍ସପୋଜ କାଣା ହେଇଯିବା? 1 2 3, 3 4 2, 5 6 1। କିଛି ନାଇଁ, ତାର ରୋ କେ କଲମ୍ ଫର୍ମରେ ଲେଖିଦେବ, ବସ୍ ହେଇଗଲା। ଆଉ ହେନ୍ତା A ଟ୍ରାନ୍ସପୋଜ କାଢ଼ି ପାରମା, ଇ ଦୁହି ମ୍ୟାଟ୍ରିକ୍ସ କେ ତାରପରେ କାଣା ମଲ୍ଟିପ୍ଲାଏ କରିକି B ଟ୍ରାନ୍ସପୋଜ A ଟ୍ରାନ୍ସପୋଜ। ଦେଖବ, ଇଟା ଯେତେବେଲେ ମଲ୍ଟିପ୍ଲାଏ କରବ, ତମର ରାଇଟ୍ ସାଇଡ୍ ଆଉ ଲେଫ୍ଟ ସାଇଡ୍ କାଣା ସେମ୍ ଆସବା। ତ ଇଟା ହଉଛେ ତମର ଏକ୍ଜାମ୍ପଲ୍ 5। ମୁଇଁ ଏକ୍ଜାମ୍ପଲ୍ ମାନେ ଏଥିଲାଗି ପୁରା ନାଇଁ କରାବାର୍, ତାକି ନିଜେ କର, ଜାନି ପାରବ କି ତମେ କେନ୍ ଜାଗାରେ ତମର ବୁଝବାରକେ ଅସୁବିଧା ହେଇଛେ, ହେଲା। ଆଉ ଯଦି କିଛି ବି ପ୍ରୋବ୍ଲେମ୍ ହେଲା, ପଚରାବ। ଆଚ୍ଛା, ଓକେ, ଦେଖ, ମ୍ୟାଟ୍ରିକ୍ସ ପ୍ରପର୍ଟିଜ୍ ପଢ଼ଲା ପରେ ଆମେ କାଣା କେତେଟା ସ୍ପେଶାଲ ଟାଇପ୍ ଅଫ୍ ମ୍ୟାଟ୍ରିସେସ୍ ବାବଦରେ ଜାନମା, ଯେନ୍ଟା ବହୁତ କ୍ରୁସିଆଲ ହେ, ଟିକେ ଜାଣିଥିବାର କଥା, ଓକେ। ତ ଦେଖ, ଫାର୍ଷ୍ଟ ଥିସି ତମର ଗୁଟେ କାଣା ସିମେଟ୍ରିକ୍ ମ୍ୟାଟ୍ରିକ୍ସ। ସିମେଟ୍ରିକ୍ ବେଲେ କାଣା, ତମର ଯଦି A ଆଉ A transpose same ହଉଛେ, ସେଟାକେ ଆମେ କାଣା କହେସୁଁ? ସ୍କ୍ୟୁ ସିମେଟ୍ରିକ୍, ସରି, ସିମେଟ୍ରିକ୍ କହେସୁଁ। ଆଉ ସ୍କ୍ୟୁ ସିମେଟ୍ରିକ୍ ତମର କାଣା ଥିସି? If A ଆଉ A transpose ଭିତରେ କାଣା ଗୁଟେ ଖାଲି ନେଗେଟିଭ୍ ଥିବା, ମାନେ minus A is equals to A transpose ହଉଥିବା ବେଲେ ସେଟାକେ ଆମେ କାଣା ସ୍କ୍ୟୁ ସିମେଟ୍ରିକ୍ କହେସୁଁ। ତାରପରେ ତମର 3 ନମ୍ବରରେ ଆଉ ଗୁଟେ ମ୍ୟାଟ୍ରିକ୍ସ ଆଏସି ଅର୍ଥୋଗୋନାଲ। ଆଚ୍ଛା, ଇନୁ ପିଲେ ଗୁଟେ ହର୍ମିସିଆନ ଆଉ ସ୍କ୍ୟୁ ହର୍ମିସିଆନ ମ୍ୟାଟ୍ରିକ୍ସ ବି ଥିସି, ଯେନ୍ଟା ତମେମାନେ କାଣା ହାୟର କ୍ଲାସେସରେ ପଢ଼ବ, କିଛି ସେଟା ଜାନିଯିବ ଆଗେ। ଓକେ, ଅର୍ଥୋଗୋନାଲ ମ୍ୟାଟ୍ରିକ୍ସ। ଅର୍ଥୋଗୋନାଲ ମ୍ୟାଟ୍ରିକ୍ସରେ କାଣା ହେସି? A into A transpose ଯେତେବେଲେ କଲ ଅର୍ A transpose into A କଲ ବେଲେ ତମକୁ କାଣା I ମିଲୁଥିବାର କଥା। ନେକ୍ସଟ ହେଲା ତମର ଆଇଡିମ୍ପୋଟେଣ୍ଟ। ଆଇଡିମ୍ପୋଟେଣ୍ଟ। ଆଇଡିମ୍ପୋଟେଣ୍ଟ ମ୍ୟାଟ୍ରିକ୍ସ ବେଲେ କାଣା? ଗୁଟେ matrix A is said to be idempotent if I square is equals to A, ମାନେ A କେ ଦୁଇଥର ମଲ୍ଟିପ୍ଲାଏ ତମର କାଣା ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ମିଲୁଥିବାର କଥା, ହେଲା। ନେକ୍ସଟ ତାରପରେ ହଉଛେ ତମର ଅର୍ଥୋଗୋନାଲ ଗଲା, ଆଇଡିମ୍ପୋଟେଣ୍ଟ। ଆଚ୍ଛା, ଆଉ ଗୋଟେ ଥିସି ତମର ନିଲପୋଟେଣ୍ଟ। ନିଲପୋଟେଣ୍ଟ ଟିକେ ବୁଝବାର ଅଛେ। ଦେଖ, ନିଲପୋଟେଣ୍ଟ ହେଲା କାଣା, ତମର ପାଖେ ଗୋଟେ ସ୍ମଲେଷ୍ଟ ପଜିଟିଭ ଇଣ୍ଟେଜର ଏନ୍ତା ଏକ୍ଜିଷ୍ଟ କରବା, ଯେନ୍ଟା କାଣା, ତମେ A K m ଥର ମଲ୍ଟିପ୍ଲାଏ କରବ ବୋଇଲେ ତମକୁ କାଣା ମିଲୁଥିବା? ଜିରୋ ମ୍ୟାଟ୍ରିକ୍ସ ମିଲବା, ସବୁ ଏଣ୍ଟ୍ରି ଜିରୋ ଥିବା। ତ ଏଟା କାଣା ହଉଛେ? ଦେୟାର ଏକ୍ଜିଷ୍ଟ, ମାନେ ହଁ, ଦେୟାର ଏକ୍ଜିଷ୍ଟ, ଇତାର ସିମ୍ବଲ ଦେଖ, ଇତାର ଇଏ ହଉଛେ there exist. There exist m such that କାଣା A to the power m is equals to 0, m cross n, where m ଟା ତମର କାଣା ହେ? ପଜିଟିଭ ଇଣ୍ଟେଜର ଟେ ହେ। ଏନ୍ତା ନାଇଁ କି m 2/3 ହେ, ସେଟା କାଣା ସବୁବେଲେ ପଜିଟିଭ ଇଣ୍ଟେଜର ହେ। ତ ତମର କାଣା ହେଲା କି m ଗୋଟେ ପଜିଟିଭ ଇଣ୍ଟେଜର ଥିବା such that A to the power m ଟା କାଣା ହଉଥିବା? ଜିରୋ ମ୍ୟାଟ୍ରିକ୍ସ ହଉଥିବା। ଆଚ୍ଛା, ଇତାର ଏକ୍ଜାମ୍ପଲ୍ସ ଆମେ କନସିଡର କରି ପାରମା। ଇତାର ଏକ୍ଜାମ୍ପଲ୍ ଗୋଟେ ଗୋଟେ ଭାବିଥିବ, ଯେତ୍କି ଆଟଲିଷ୍ଟ ଇଥିରେ ଏକ୍ଜାମ୍ପଲ୍ ମାନେ ତ ପାଇଯିବ। ନିଲପୋଟେଣ୍ଟଟା ମେ ବି ଟିକେ ପ୍ରୋବ୍ଲେମ୍ ହେଲେ ହେଇପାରେ। ସବୁଥିରେ ଏକ୍ଜାମ୍ପଲ୍ ଗୋଟେ ଗୋଟେ ଆମେ କାଣା ତମର ଡିସ୍କସନ୍ କ୍ଲାସ୍ରେ ସବୁ ମତେ କହବ, ହେଲା। ଏକ୍ଜାମ୍ପଲ୍ ଗୋଟେ ଗୋଟେ ଭାବିକି ରଖିଦେବ, ବହୁତ ଇଜି ହେ, ଆରାମସେ ହେବା, ଠିକ୍ ଅଛେ। ତ ଆମେ କାଣା ତମର ମ୍ୟାଟ୍ରିକ୍ସର ଅଲମୋଷ୍ଟ ସବୁ କଭର୍ ହେଇଗଲା। ବସ୍ ତମର କାଣା ଅଛେ, ଏକ୍ଜାମ୍ପଲ୍ 6, 7ଟା ଆମେ ଦେଖିଦେମା ଗୋଟେ ଥର। ନେକ୍ସଟ ଏକ୍ସରସାଇଜ୍, ମୁଇଁ କହୁଛେ ଏକ୍ସରସାଇଜ୍ର at least number 1 two 20 ଟ୍ରାଏ କର ଆଣ୍ଡ ରଖିଥ, ଠିକ୍ ଅଛେ। ଟ୍ରାଏ, କାଏଁ ସବୁ ଏକ୍ସରସାଇଜ୍ ଥରକେ କରବ ବୋଇଲେ ବହୁତ ବେଶୀ ହେଇଯିବା। ତ ଏକ୍ସରସାଇଜ୍ 1 ନୁ 20 ତକ୍ କାଣା ସବୁ କରିକି ରଖିଥ, ଦେନ୍ ଆମେ ସେଟାକେ ପଛେ ପୁରା ଡିସ୍କସନ୍ କର୍ମା, ଓକେ।